ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେ। ତ ସାଙ୍ଗମାନେ, ଆଜକା ହେଲାନ ରବିବାର, ଆଉ ଦେଖୁନ୍ ମୁଇଁ ଆମର୍ ଘର୍ ଲାଗି କେତେଟା ଜିନିଷ ମଗେଇଥିଲି। ଇ ଦୁଇଟା ଏବେ ମଗେଇଛେ, ଆଉ ଇଟା ଆଗରୁ ମଗାଲାଟା। ତ ଭାବଲି ଆପଣମାନଙ୍କର ସାଥେ ସେୟାର କରମି ଆଉ ଇଟା ରିଭ୍ୟୁ ଦେମି। ତ ଚାଲୁନ୍ ଆଜି ଷ୍ଟାର୍ଟ କର୍ମା ତାମାନେ ପାର୍ସଲ ଓପନିଂ ଭିଡିଓଟା। ତ ସାଙ୍ଗମାନେ ଦେଖୁନ୍, ଇଟା ବୋରସିଲର ଗୁଟେ ଟିଫିନ ବକ୍ସ ମଗେଇଛେ, ଆଉ ଇଟା ଧରବାର୍ ଲାଗି ଇଟା ଏନ୍ତା ସୁବିଧା ବି ଅଛେ। ଇନୁ ବି ଧରି ପାରବେ ଆପଣମାନେ, ଆଉ ଇନୁ ବି ଚାହିଁଲେ ଧରି ପାରବେ, ଅଛେ। ତ ଇଟା ଆପଣମାନଙ୍କୁ ମୁଇଁ ଖୁଲିକରି ଦେଖଉଛେ। ଦେଖୁନ୍, ଭିତରେ ଏନ୍ତା କିଛି ଅଛେ। ଇଟା ଗ୍ଲାସର ଏ, ଇଟା ଗ୍ଲାସର ଏ ସାଙ୍ଗମାନେ। ଆଉ ଦେଖୁନ୍, ଇଟା ପୁରା ଏୟାର ପ୍ରୁଫ ଏ, ଆଉ ଏଠାନେ ସିଲିକନର ଲାଗିଛେ ଚାରିଆଡ଼େ, ତାମାନେ ଏୟାର ଭିତରକେ ନାଇଁ ଯିବା ବୋଲିକରି। ଏଇଟା ତଲଟା ଗ୍ଲାସ ଏ ଆଉ ଉପରଟା ପ୍ଲାଷ୍ଟିକ ଏ। ଦେଖୁନ୍, ଏନ୍ତା ଟାଇପର ଡବା ଅଛେ ଦୁଇଟା। ଆଉ ଏନ୍ତା ରାଉଣ୍ଡ ସେପର ଅଛେ ଦୁଇଟା। ତ ଟୋଟାଲ ସାଙ୍ଗମାନେ ଚାରଟା ଅଛେ। ଆଉ ଦେଖୁନ୍, ଇତାର ଭିତର କିଛି ଏନ୍ତା ଦିଶୁଛେ। ଆଉ ଭିତରେ ଏଇଟା ପାର୍ଟିସନଟେ ବି ଅଛେ। ତାପରେ ସାଙ୍ଗମାନେ ମୁଇଁ ଆନିଛେ, ଦେଖୁନ୍, ଏଇଟା ଗୋଟେ ତାୱାଟେ। ଆଉ ମୋର୍ ତାୱା ମାନେ ସବୁ ଖରାପ ହେଇଗଲାନ, ତ ଏଇ ତାୱା ଆନିଥିଲି ବହୁତ ଦିନ ହେଲାନ, ବାକି ୟୁଜ ନାଇଁ କରବାର୍। ଏଥରକ ୟୁଜ କରବାର୍ ଟାଇମ ପଲେଇ ଆସଲାନ। ଦେଖୁନ୍, ଏଇ ତାୱାଟା ଏନ୍ତା ଅଛେ। ଆଉ ଏଇଟା ଦେ ମାମା, କଇଁଚି କେନେ? ଏଇ ତାୱାଟା ଏନ୍ତା ଅଛେ, ଦେଖୁନ୍। ଭିତରେ ଗ୍ରିଲ୍ ଟାଇପର ଅଛେ, ଭିତରେ ଗ୍ରିଲ୍ ଟାଇପର ଅଛେ। ଆଉ ପଛାଡ଼େ ଏଇଟା ଏନ୍ତା ଅଛେ। ଏନ୍ତା ସ୍କୋୟାର ସେପର ମତେ ଭଲ୍ ଲାଗଲା, ମୋର୍ ପାଖେ ସ୍କୋୟାର ସେପର ନି ଥାଇ, ତ ଏଇଟା ଗୁଟେ ମଗେଇଛେ। ମୁଇଁ ଏଇଟା ଗୁଟେ ମଗେଇଛେ, ଗୁଟେ ଷ୍ଟାଣ୍ଡଟେ। ଆଉ ଇ ଷ୍ଟାଣ୍ଡଟା ମୁଇଁ ଆପଣମାନଙ୍କର ଆଗରେ ଏକା ଓପନିଂ କରମି, କାଁ ହେଲା ଯେ କି ଏଇଟା ଆଜି ଆସିଛେ, ଆଉ ମୁଇଁ ଏଇଟା ଚେକ୍ ବି ନୁହେଁ କରେ ତେ। ଦେଖୁନ୍, ଇ ଷ୍ଟାଣ୍ଡ, ଏନ୍ତା ଟାଇପର ଷ୍ଟାଣ୍ଡଟେ। ତ ଚାଲୁନ୍ ଦେଖମା କେନ୍ତା ଅଛେ ଯେ। ତ ସାଙ୍ଗମାନେ, ମତେ ଇଟା ଟିକେ ଠିକ୍ ନାଇଁ ଲାଗବା। ମା, ଏଇଟା ତତେ ଠିକ୍ ନାଇଁ ଲାଗବା। ତ ଭାବୁଛେ ଏଇଟା ରିଟର୍ନ କରିଦେମି। ମତେ ଖୁଲିକି ଏକା ମତେ ଭଲ୍ ନାଇଁ ଲାଗବା ତାର ପ୍ରଡକ୍ଟଟା। ଦେଖୁନ୍, ଏନ୍ତା ଟାଇପର ରଡ୍ ମାନେ ଅଛେ। ମା, ଏଇଟା ଲଗାଲା ଥାଏ। ଆଉ ଏଇଟା ଭଲ୍ ନାଇଁ ଲାଗବା, ତ ଏଇଟା ରିଟର୍ନ ଏକା କର୍ମା। ମା, ଏଇଟା ଭଲ୍ ନାଇଁ ଲାଗବା। ଏଇଟା ଆପଣମାନଙ୍କୁ ଖୁଲିକରି କାଣା ଦେଖାମି, ଏଇଟା ନାଇଁ ଖୁଲେ ବି। ହେତେ ଭଲ୍ ନାଇଁ ଲାଗବା। ଏନ୍ତା ଟାଇପର ଅଛେ ରଡ୍ ମାନେ। ଆଉ ଏଇଟା ରିଟର୍ନ କରମି। ଆଉ ଗୁଟେ ଜିନିଷ କିଚେନ ଲାଗି ମଗେଇଛେଁ। ଦେଖୁନ୍, ଏଇଟା ଜଷ୍ଟ ଉପରର ପାର୍ସଲଟା ଖୁଲିଥିଲି, ବାକି ଭିତର ମୁଇଁ ଖୁଲିକରି ନାଇଁ ଦେଖବାର୍ ତେ। ଦେଖୁନ୍, ଭିତରେ କାଣା ଅଛି ଯେ। ଦେଖୁନ୍, ଦେଖୁନ୍, ଏନୁ ଷ୍ଟୋର ଅଛି ଆମରଟା। ୱାଓ! ଏ, ଏନୁ କାଣା ଅଛି ଦେଖ ତ। ଦେଖୁନ୍, ଇନକା, ଇନକା, ଇନ ହବ। ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ କିଚେନ ଲାଗି ଗୁଟେ ମଗେଇଛେଁ। ଦେଖୁନ୍, ଏଟା ଏନ୍ତା ଟାଇପର ଅଛେ, ଏନ୍ତା ଟାଇପର ଫିଟିଂ କରବାର ଅଛେ। ତ ଚାଲୁନ୍, ଏଟା ଖୁଲିକିରି ଦେଖମା କେନ୍ତା ଅଛି ଯେ। ଆରେ, ଏଇଟା ନାଇଁ କି, ଏଇଟା ଫିକିଦେଲେ, ଏନ୍ତାଟା ଆଉ ଗୁଟେ କାହିଁ ଗଲା? ଏନ୍ତାଟା ଆଉ ଗୁଟେ କାହିଁ ଗଲା? ଫିକୁଥିଲି, ବସ୍। ତ ସାଙ୍ଗମାନେ ଦେଖୁନ୍, ଇଟା ଖୁଲଲି, ଆଉ ଇଟା ବୋଧେ ଭାଙ୍ଗି ଯାଇଥିଲା ଯେ ଇଟା ୱେଲ୍ଡିଂ କରି କରି ଦିଆ ହେଇଛେ। ତ ମତେ ନାଇଁ ଲାଗବାର ଇଟା ରଖବାର କଥା, ଦୁକାନୁ ଯାଇକରି ଦେଖିକରି ଆନଲେ ଠିକ୍ ହେ। ଆଉ ଇଟା ବି ଆଉ ନାଇଁ ଖୁଲେନ। ଇଟା ଦେଖୁନ୍, ଇଟା ବି ଏନ୍ତା ୱେଲ୍ଡିଂ କରି କରି ଦିଆ ହେଇଛେ, ଆଉ ତାର ଫିନିସିଂ ବି ଠିକ୍ ନାଇଁ ନ। ଆପଣମାନଙ୍କୁ ମୁଇଁ ପାଖକେ ନେଇକରି ଦେଖେଇ ଦଉଛେଁ। ପାଖକେ ନେଇକରି ଦେଖେଇ ଦଉଛେଁ। ଦେଖୁନ୍, ଇଟା ଏନ୍ତା ୱେଲ୍ଡିଂ କରା ହେଇଛେ, ଆଗରୁ ଭାଙ୍ଗି ଯାଇଥିଲା କି କାଣା ଯେ, ଆଉ ତାର ଫିନିସିଂ ଦେଖୁନ୍, ବିଲକୁଲ ବି ଭଲ୍ ନାଇଁ ନ। ଏଟା ବି ଭାଙ୍ଗି ଦେଖୁନ୍ ଯାଇଛେ। ମେଟେରିଆଲ ଷ୍ଟ୍ରଙ୍ଗ ଲାଗୁଛେ ବାକି। ଏଇଟା ଫିରେଇ ଦେମି, ଏଇଟା ମତେ ଭଲ୍ ନାଇଁ ଲାଗବାର୍। ଆଉ ଭଲ୍ ନାଇଁ ନ। ଆଉ ଦେଖମୁ, ମାର୍କେଟ କେ ଯାଇକରି ଏଇଟା ଆନମୁ, ଆଉ ଦୁକାନ ସାମନେ ଅନଲାଇନ ଏଇଟା ନାଇଁ ମଗଉନ। ଏଇଟା ଆମାଜନ ନୁ ମଗା ହେଇଥିଲା ସାଙ୍ଗମାନେ। ଆଉ ମୁଇଁ ଇ ପ୍ରଡକ୍ଟ କେ ଆପଣଙ୍କୁ କେଭେ ବି ସଜେଷ୍ଟ ନାଇଁ କରେ। ଆଉ କାଣା ପ୍ରଡକ୍ଟର ନାଁ କାଣା ଏ ଆଉ କାଣା ଯେ ମୁଇଁ ସ୍କ୍ରିନରେ ଆପଣମାନଙ୍କୁ ଦେଇଦେମି, ଯେତେବେଲେ ଏଡିଟିଂ କରମି ଆପଣମାନେ ଦେଖି ପକାବେ। ଆଉ ମତେ ବିଲକୁଲ ଷ୍ଟ୍ରଙ୍ଗ ନାଇଁ ଲାଗଲା କି ଭଲ୍ ନାଇଁ ଲାଗଲା, ତ ଏଇଟାକେ ମୁଇଁ ଫିରେଇ ଦେମି। ତ ସାଙ୍ଗମାନେ, ଆଜିର ପୁରା ସପିଂ ଠପ୍ ହେଇଗଲା। ଆଉ ନୂଆ ଘରକେ ଆସିଛି ତ ନୂଆ ଘରକେ ବଦଲିଲେ ତ ବହୁତ ସାରା ନୂଆ ଜିନିଷ ଲାଗ୍ସି। ଆଉ ଯେତେ ପାରିକରି ଆଡଜଷ୍ଟ କରି ହେବା ତ ଆଡଜଷ୍ଟ ମୁଇଁ କରିଦେସି, ବାକି ଫେର୍ ଯେନ୍ଟା ଅତି ଦରକାର ତ ଘିନବାର୍ ଲାଗି ପଡ଼ବା। ତ ଏ ସବୁ ଜିନିଷ ମଗା ହେଇଥିଲା, ବାକି କିଛି ବି ଭଲ୍ ନାଇଁ ଲାଗଲା ଅନଲାଇନ। ତ ଯେବେ ସୁବିଧା ହେବା ତାକର ସାଙ୍ଗେ ଯାଇକରି ରାଉରକେଲା ମାର୍କେଟ ଟିକେ ଏକ୍ସପ୍ଲୋର କର୍ମା, କେନ୍ତା କେନ୍ତା ଅଛେ କାଣା, ମୁଇଁ ତ କିଛି ନାଇଁ ଜାନି। ଫିର୍ ବି ପଚରେ ପୁଚରା କରି କେନୁ ଭଲ୍ ଷ୍ଟିଲ୍ ମିଲସି କାଣା ଯାଇକରି ଆଉ ଆନମା। ଆଉ ଷ୍ଟିଲ୍ ସିଟି ତ ଏ, ଦେଖମା ଷ୍ଟିଲ୍ କେନ୍ତା ମିଲବା ଯେ। ଆଉ ସାଙ୍ଗମାନେ, ଇଟା ଟାଇମ୍ ହେଲାନ 7:30, ଆଉ ତାପରେ ଯାଇଛନ୍ ଟିକେ ବାହାରକେ। ଆଉ ଟିକେ ବଦମାସ ଅଛେ। ଆଉ ଆଜିକା ରନ୍ଧାବଢ଼ା କାଣା କରମି, ବିରିଟା ବାହାରେ ରଖିଥିଲି କାଲି ଇଟଲି କରବାର୍ ଲାଗି, ବାକି ଆଜି ପୁରା ଫନଫନି ଗଲାନ, ତ ଭାବୁଛେଁ ଏବେ ଇଟଲି କରିଦେମି। ଦେଖୁନ୍, ଇଟା ଆମର୍ ଡିନରରେ ହେଇଥିଲା। ଆଉ ଡାଲମା କମ୍ ସାମ୍ବର, ତାମାନେ ସବୁ ମିଶେଇ କରି ବେଶୀ ପାନି ଆନି କରି ଡାଲି ବାଗି ଏକା କରିଥିଲି ପେଟ୍ ପୁରବା ବୋଲିକରି। ଆଉ ତାର୍ ସାଙ୍ଗେ ଇଟଲି, ଆଉ ଗରମା ଗରମ ଇଟଲି ଆଉ ବର୍ଷା ପାଗ ହେଇଥିଲା ତ ବହୁତ ଭଲ୍ ଲାଗୁଥିଲା। ତ ଆମେ ଭଲସେ ଦିନ ଟିଫିନ୍ ନାଇଁ ଖାଇଥାଇ ସନ୍ଧ୍ୟାରେ, ମୁଇଁ ଆଉ କୁନମନ୍। ତ ଇଟା ଆମେ ଜଲ୍ଦି ଖାଇ ଦଉଛୁଁ, 8, 8:30 ଆଡ଼େ ଇଟା ଖାଇ ଦେଇଥିଲୁ ନ ଦୁଇ ମାଝି। ଦେଖୁନ୍ କେତେ ଟେଷ୍ଟି ଦିଶୁଛେ। ଆଉ ଆମର୍ ଘରର୍ ପୁରା ଫେଭରାଇଟ୍ ବ୍ରେକଫାଷ୍ଟ ଇଟଲି। ତ ଆଶା କରୁଛେଁ ଆଜିର୍ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହୁଛେଁ, ବାଏ ବାଏ।